ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୋର୍ କାମ୍ ଆରମ୍ଭ କଲିନ ସକାଲୁ କିଚେନ୍ରେ। ଆଉ ଇନ ମୁଇଁ ଇଟା କାଲିରୁ ଚାଉଲ୍ ଆଉ ବିରି ବତୁରେଇଥିଲି, ତ ଆଜି ଟିଫିନ୍ରେ ବନାମି ଚକଲି। ତ ଇଟା ଚାଉଲ୍କେ ଇଟା ସଫା ଟିକେ କରୁଛେଁ। ସଫା କରିସାରିଲେ ବେଶୀ ନାଇଁ କରି, କମ୍ କରିଛେଁ। ଆଜ୍ଞା ତ ଚକଲି ଟିକେ ନାଇଁ ଖାନ୍, ତାକୁ ଏସିଡ୍ ଲାଗି। ବଏଲେ କିନି ଇଟା ସିଆ ସିନ୍ଧି ଆଉ ମୋର୍ ଲାଗି ବନାମି। ତାକର୍ ଲାଗି ଫେର୍ ଅଲଗା ବନାସି। ଦିନେ ଦିନେ ବନାସି, ସବୁଦିନ ନାଇଁ ବନେ। ଦିନେ ଦିନେ ତାକର୍ ଲାଗି ଫେର୍ ଅଲଗା ନେକା ରୁଟି ବନାସି, ଆମର୍ ଲାଗି ଚକଲି ବନାଲେ। ବାକି ସବୁଦିନ ଟିକେ ମାନେ ସବୁବେଲେ ହେନ୍ତି ଟିକେ ଦୁଇ ଦୁଇଟା ଟିଫିନ୍ ବନାବାର୍ ଲାଗି କଥା ଲାଗ୍ସି ବଏଲେ ଦିନେ ଦିନେ ଖାଇ ବି ଦେସନ୍, ବାକି ସାଟିସ୍ଫାଏ ନାଇଁ ହନ୍ ସେମାନେ ଚକଲିରେ। ଆଉ ସେଥିର୍ ଲାଗି ଦୁଇଟା ବନାସି, ମାନେ ରୁଟି ତାକର୍ ଲାଗି ଦୁଇ ପଟ ଅଲଗା ବନାସି। ବଏଲେ ଇଟା ମୁଇଁ ଇହାନି ଗଧା ପଧା ନାଇଁ କରବାର୍ ତାଲ୍, ଆଉ ଗଧା ପଧା ନାଇଁ, ଗାଧା ଗୁଧି ସବୁ ସାରିଦେଲିନ। ଆଉ କିନି ସୋର୍ ନାଇଁ ପଡ଼ବାର୍ କି ଗାଧଲିନ କି ନାଇଁ ବୋଲି। ତ ଇଟା ଗଧା ପଧା ସାରିକିରି ତାପରେ ଇଟା ମୁଇଁ ଇଟା ବାଟି ଦେଇ ସାରମି, ତାପରେ ଚକଲି କରମି। ଆଉ ଆଜି ଦିନ ବେଲା ରନ୍ଧା ବଢ଼ା କିଛି ନାଇଁ ହୁଏ, କାଁ ହେଲା ଯେ ବଏଲେ ଆଜି ଆମେ ଗୁଟେ ଭୋଜି ଖାଇଯିମୁ। ଘର ପ୍ରତିଷ୍ଠାରେ ଡାକିଛନ୍, ଜଣେ ନୂଆ ଘର ବନେଇଥିଲେ, ତ ତାକର୍ ପ୍ରତିଷ୍ଠା ଅଛେ, ପୂଜା କରୁଛନ୍ ବଏଲେ ତାକର୍ ସେନ ଖାନା ପିନା ସବୁ ବ୍ୟବସ୍ଥା ହେଇଛେ, ତ ସେନ ଖାନା ପିନା କରମୁ, ସେଥିର୍ ଲାଗି ଆଉ ଘରେ ନାଇଁ ରାନ୍ଧେ ମୁଇଁ। ଆଉ ଜଣେ ରହୁଛନ୍ ଘରେ, ତାକର୍ ଲାଗି ହୋଟେଲରୁ ମାଗି ଆନିଦେବେ। ଜଣକର୍ ଲାଗି କେତେ ରାନ୍ଧବ ଫେରି ଭାତ ଡାଲି, ତ ତାକର୍ ଲାଗି ହୋଟେଲରୁ ଆନି ଆଏମୁ। ଆର୍ ଏଟା ଦେଖ, ଆଜି ଶ୍ରେୟା ସକାଲୁ, ତାମାନେ ସକାଲୁ ସକାଲୁ ତାର୍ ପାର୍ସଲଟା ପଲେଇ ଆସ୍ଲାନ, ମଗେଇଥିଲା, କାଣା ଜିନିଷ୍ଟେ ମଗେଇଥିଲା। ତ ଦେଖୁଁ କାଣା ଯେ, ବଏଲେ ଦୁଇ ତିନିଟା ଜିନିଷ୍ ମଗେଇଛେ, କେନ୍ଟା ଆସିଛେ କି ଜାନେ, ବାକି ଇଟା ହେନ୍ତା ନ ହେଲା, ଜଣା ନାଇଁ ପଡୁଥାଇ। ତ ତାହାକୁ ପଚରାଲି କାଣା ବୋଇଲି, ତ ସ୍ୟାଣ୍ଡେଲ୍ ଆସିଛେ ବୋଇଲେ, ମାନେ ପାର୍ସଲ୍ ବାଲାକେ ପଚରାଲି ତ ସ୍ୟାଣ୍ଡେଲ୍ଟେ ଆସିଛେ ବୋଇଲେ। ତ ଦେଖୁନ୍, ଶ୍ରେୟା ମଗେଇଥିଲା। ଇତାର୍ ସାଇଜ୍ର କିନି ଦୁକାନେ ମିଲବାର୍ ନାଇଁ କି ବଲ ତ, ତ ସେଥିର୍ଲାଗି ଅନଲାଇନ୍ ମଗାବାର୍କେ ପଡ଼୍ସି। 8 ନମ୍ବର୍ ତକ୍ ମିଲସି, ବାକି ଆମର୍ ଶ୍ରେୟାକେ ଚପଲ୍ ଲାଗୁଛେ, 9 ନମ୍ବର୍ ସାଇଜ୍ ଲାଗୁଛେ। ତ ଇଟା ଦେଖ, ତାର୍ କେଡ଼େ ବଡ଼୍ ବଡ଼୍ ଚପଲ୍ ଯେ। ଆଉ ଇଟା କିନି ପୁରା ତାର୍ ବାପାକେ ବି ହେଇଗଲା ପିନ୍ଧଲେ ଯେ। ଆଉ ମତେ ଫେର୍ ବଏଲା ତାହେରୁ, ତୁମେ ଘା ପିନ୍ଧ ବଏଲା ମତେ। ମୁଇଁ ତ ପୁରା ମୋର୍ ଗୋଡ଼୍ ହାତ୍ ସବୁ ଛିଙ୍ଗଲି ଯିବା ପୁରା, ଏତା ଏତେ ବଡ଼୍ ବଡ଼୍ ଚପଲ୍ ଯେ। ଆଉ କିନି ବାଲ୍, ତାର୍ ହେୟାର୍ ଷ୍ଟାଇଲ୍ ତ ଦେଖୁଛ, ମାନେ ଛୋଟ୍ ଛୋଟ୍ ବାଲ୍, ବୟ କଟ୍ କାଟସନ୍ କିନି ହଷ୍ଟେଲରେ। ତ ଛୁଆମାନେ ସେନ କାଁ ହେସି କି ବୟ କଟ୍ କାଟବାର୍, ମାନେ ଛୋଟ୍ ଛୋଟ୍ ଛୁଆମାନେ 6ରୁ 8 କ୍ଲାସ୍ ତକ୍ ନାଇକେଁ ସାନ୍ ସାନ୍ ଥିସନ୍, ତ ନିଜେ ନିଜେ ତାକର୍ ବାଲ୍ କି ତାମାନେ ତାକର୍ ହେୟାର୍ କି ମାନେ କେୟାର୍ କରି ନାଇଁ ପାରନ୍, ଉକେନ୍ ଉକୁନା ହେଇଯାଏସନ୍ କିନି ମୁଡ଼େ ହଷ୍ଟେଲରେ ରହେଲେ। ତ ସେଥିର୍ଲାଗି କାଁ ହେଲେ ଛୁଆମାନଙ୍କୁ କମ୍ କମ୍ ବାଲ୍ ରଖବାର୍ ଲାଗି କହେସନ୍, ଛୋଟ୍ ଛୋଟ୍ ବାଲ୍ କରି, କାଣା କି ସେମାନେ ବି ନିଜେ ଯତନ୍ କରିପାରବେ। ତ ସେଥିର୍ଲାଗି ଶ୍ରେୟା ବି ଏଟା କାଟି ଦେଇଛେ ଛୋଟ୍ ଛୋଟ୍ କରି। ଆଉ ସେଥିର୍ଲାଗି ନାଇକେଁ ତାର୍ ମାନେ ବଏଲେ ଇଟା ଆମେ ରେଡ଼ି ହେଇକରି ବାହାରି ଗଲୁନ ଭୁଜି ଖାଇବାର୍ ଲାଗି। ଆଉ ଆଜି କିନି ସକାଲୁ ସକାଲୁ ଏଟା ଗୁରସ୍ ମୁଇଁ ଗରମ୍ କରିଥିଲି, ଗୁଟେ ପାକେଟ୍ ଗୁରସ୍ ମୋର୍ ପୁରା, ମୁଇଁ ଟିକେ ଧ୍ୟାନ୍ ନାଇଁ ଦେଲି ବଏଲେ ଟିକେ ପୁରା ମାନେ ଏଟା କମ୍ ପୁଡ଼ିଗଲା କ୍ଷୀର। ତ ଦେଖୁନ୍, ଇଟା ବାହାରି ପଡ଼ଲୁ ଯିବାର୍ ଲାଗି। ଆଉ ତାଙ୍କର୍ ଘରକେ ଗଲେ ଦେଖାମି, ଦେଖିବେ ତାମାନେ, ତାଙ୍କର୍ ଘରକେ ଗଲେ ପୂଜା ପୂଜି ସବୁ ଚାଲଲାନ ତାକର୍। ତ ଇଟା ଟାଇମ୍ ହେଇଯାଇଥିଲାନ ଆମର୍ 12, 12:30 ହେଇଯାଇଥିଲାନ। ତ ଏଟା ଯାଉଛୁଁ। ଆଉ ସେନ୍କେ ଗଲେ ସେ ବାଟୁ କି ନାଇଁ କେଁ, ସେନ ଭୁଜି ଭୁଜା ଖାଇ ସାରମୁ। ଆଉ ଆଜି ତ ଫେର୍ ଧନତେରସ୍, ତ ଧନତେରସ୍ ଲାଗି ଫେରି ଫଟକା ଫୁଟକି ଛୁଆମାନଙ୍କର୍ ଲାଗି ଝିରଝିରି ଫିରଝିରି ଇଟା ମାନେ ସବୁ ନେଇଯିବାର୍ ଅଛେ। ତ କିନି ହେନ ଖାଇ ଖୁଆ ସାରଲେ ଆମେ ଫଟକା ଘିନି ଯିମୁ ଫେରି। ଆଜି ଦିନ ସାରା କିନି ପୁରା ହଇରାଣଟେ ନାଇଁ କହନ, ସାରା ଦିନ ତାମାନେ ବୁଲା କିନ୍ଦ୍ରାରେ ପଲେଇ ଗଲାନ। ଆଉ ଇଟା ଦେଖ, ପହଞ୍ଚି ଗଲୁନ ତାକର୍ ଘରକେ। ଆଉ ତାକର୍ ଘର୍ କେତେ ବଢ଼ିଆ ହେଇଛେ, ପୁରା ବଢ଼ିଆ ସେ ବନେଇଛନ୍, ସୁନ୍ଦର ହେଇଛେ ପୁରା। ତ ଇଟା ସମସ୍ତେ ଆସିଥିଲେନ, ଆଉ ଆମେ ଫେର୍ ପହଞ୍ଚି ଗଲୁ। କେତେ ଟିକେ ସମସ୍ତଙ୍କୁ ଭେଟିକିରି ଭଲ୍ ଲାଗଲା, ନୂଆ ନୂଆ ଲୋକକୁ। ଗୁଟେ ଜାଗାକେ ଯିବ ବେଲେ କିନି ସମସ୍ତଙ୍କୁ ଚିହ୍ନିଥିବ କାଁ, ବାକି କେତେ ଜଣ ନୂଆ ନୂଆକୁ ତାମାନେ ଭେଟ୍ ପଡ଼ବାର୍କେ ପଡ଼୍ସି ତ ଭଲ୍ ଲାଗ୍ସି। ଆଉ ଇଟା ଦେଖ, ସେମାନେ ଦୁଇ ଜଣ, ସେ ମାନେ ସେ ମ୍ୟାଡ଼ମ୍ ଆଉ ଆଜ୍ଞା କରି। ଇହାନି ପୁରା ଆସ୍ଲୁ ବାହାରୁ ଘିନି ଘୁନା କିରି, ପୁରା ଅଥା ଲାଗିଗଲା, 3:30 ବାଜିଗଲାନ। ସେନ ଭୁଜି ଖାଇଲୁ। ଆଉ କାଣା ରେ ଏଟା? କେତେ ସାରା ଝିରଝିରି ଆନିଛୁଁ, ଆମର୍ ସିଦ୍ଧି ଖେଲବା, ସଭେ ଖେଲମୁ କାଲି ଦୀପାବଲି। ଦୀପାବଲିରେ ଟିକେ ମୋର୍ ଲାଗି ବି ଟିକେ କେନ୍ତା ଟିକେ କାଣା କାଣା ଛୋଟ ଛୋଟ ଅଛି, ମୁଇଁ ବି ଟିକେ କରିମି ରକେଟ୍। ଓହୋ। ଯାଉନ୍ ଦେଖମା ଆମେ କାଣା କାଣା ସାମାନ ଆନିଛୁଁ ଯେ, ହେଲା। ତ ଇଟା ଦେଖ, ସବୁ ସାମାନ ମାନେ ଇଟା ଘିନିକିରି ଆନିଛୁଁ। ଆଇଲେ କି ତ ଯାଏ ସାମାନ ହେଲା ନାଇଁ ଦେଖଲେ ଭଲ୍ ନାଇଁ ଲାଗି। ଆଉ ଇଟା ହିସାବ କିତାବ ଚାଲିଛେ, କେନ୍ଟା କେତେ ଟଙ୍କା ହେଲା, କେତେଟା ଘିନଲା, କାଣା ଘିନଲା ବୋଲି। ଇଟା ସବୁ ତିନି ବାପ୍ ଝିଅ ଇଟା ବସିଛନ୍ ଆଉ ସବୁ ଦେଖୁଛନ୍। ତ ଦେଖ, କେତେ ସାରା ପୁରା 2000 କି 2500 ଟଙ୍କାର ସାମାନ ଆମେ ଆନିଛୁଁ ଇଟା। ଆଉ ଝିରଝିରି, ଫଟକା, ବମ୍ ସବୁ ମିଶିକିରି ପୁରା ଇଟା ଆନିଛୁଁ କେତେଟେ ପୁରା। ସେନ୍କି ଯିବ ବେଲେ କିନି ଦୁକାନ୍କି ସବୁକେ ମନ୍ ଲାଗ୍ସି। ତ ସବୁ ବାଛୁନ୍, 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 ବାଛୁନ୍ ଆଜ୍ଞା 2-3 ହଜାର ଟଙ୍କା ସାମାନ ହେଇଗଲା। ବାକି ଆମେ ଭାବି ନାଇଁ ଥାଇ ଏତେ ଆନ୍ମୁ ବୋଲି, କମ୍ ଆନ୍ମୁ, ହେ 1500, 1000-1500 ଭିତରେ ଆନ୍ମୁ ବୋଲିଥିନୁ। ହେନ୍ତା ନୁ ହେସି, ଗଲେ ଭାବିଥିବ ଗୁଟେ ଆର୍ ହେସି ଗୁଟେ। ତ ଏତେଟେ ସାମାନ ଆନି ଯାଇଛୁଁ ଦେଖ। ତାପରେ ଦେଖ, ଇଟା ଆମେ ହଠାତ୍ କେନ୍କେ ପଲେଇ ଆଇଲୁ। ଇଟା ଗୁଟେ ମାନେ ଆମର ସୋନପୁର ରେ ଫୁଡ୍ ପ୍ଲାଜା, ସେନ୍କି ପଲେଇ ଗଲୁ। ଆଉ ଯାଇଛୁଁ ବୋଲେ ଇଟା କାମେ ଯାଇଛୁଁ। ହେଟା ତ ଘା ଆସିଥିନୁ, 3 ବାଜିଗଲା ଫଟକା ଘିନିକିରି ଆସୁନ୍ ଆସୁନ୍ କିନି। ବୋଲେ ଫେର୍ ବାହାରଲୁ, ମାନେ ଆଜି ତ ଧନତେରସ୍, ତ ସେଥିର୍ ଲାଗି ମୁଇଁ ଝାଡ଼ୁ ସୁନା ସୁନି କାଣା ଟିକେ ଆନ୍ମି ବୋଇଲି। ବାକି ସବୁ ଦୁକାନ୍ କେତେ ଭିଡ଼ ଯେ ନାଇଁ କହନ। ଗୁଟେ ଦୁକାନ୍କେ ଗଲି ଆର୍ ଫିରି ଆଇଲି, ପୁରା ଠିଆ ହେବାର୍ ଲାଗି କଦରା ଲାଗଲା ଯେ। ତ ଏଇଟା ଫେର୍ ଆର୍ ଗୁଟେ ଦୁକାନ୍କେ ଯିବାର୍ ଲାଗି ବାହାରୁଛୁଁ, ବାକି ତ ବାହାରିଥିନୁ। ଆଉ ସିଦ୍ଧି ଆର୍ ଶ୍ରେୟା ଭୋକ୍ ଲାଗଲାନ ବୋଇଲେ, ତ ଏଇଟା ଗୁଟେ ହୋଟେଲ୍ରେ ଟିକେ ଖାଇଦେସୁଁ ବୋଇଲୁ। ତ ଏଇଟା ହେନୁ ଖାଇ ଖୁଆ ସାରଲୁ, ଆଉ ଏଇଟା ସୁନା ଦୁକାନ୍ ଟିକେ ପଲେଇ ଆଇଲୁ। ଦେଖ, ଭିଡ଼ ତ ଆଜି ପୁରା ନାଇଁ କହନ, ଯେତେ ଭିଡ଼ ଯେ, ମାନେ ଆଜି ତ ସମସ୍ତେ ଘିନସନ୍ କିନି, ତ ସେଥିର୍ ଲାଗି କେହନି ଦୁକାନ୍ ଆର୍ ଖାଲି ନାଇନ, ସବୁ ଦୁକାନ୍ ପୁରା ଭିଡ଼ ହିଁ ଭିଡ଼, କେତେ ଭିଡ଼ ପୁରା, ପୁରା ଅଟକି ଅଟକି ଠିଆ ହେଇ ହେଇ ତାମାନେ ଅଥା ହେଇଯିବ, ଗୁଡ଼ ହାତ ଛିଁ ଯାଉଥିଲା। ତ ଏଇଟା ସବୁ ଘିନି ଘୁନା କିନି ପଲେଇ ଆଇଲୁ। ଆଉ ଆଜି କିନି ପୁରା ବର୍ଷା ହେଇଗଲା, ନାଇଁ କହନ, ଆମେ ଦୁକାନ୍ ଭିତରେ ଥିଲୁ, ଆଉ ବର୍ଷା ହେଇଗଲା କେତେଟେ। ତ ବାହାରଲା ବେଲେ ଦେଖଲା ବେଲେ ପୁରା ରାସ୍ତା ସାରା ପାନି ପାନି ହେଇଛେ। ଆଉ ବାଟେ ଆଇଲା ବେଲେ ବି ଟିକେ ଟିକେ ଭିଜି ଗଲୁ। ଆର୍ ଆସୁନ୍ ସାର୍ ତାଇରୁ ଏଇଟା ମୁଇଁ କପଡ଼ା ଲତା ନାଇଁ କାଁ, ଆଜି ତ ଦିନ ସାରା ଟାଇମ୍ ନାଇଁ ମିଲଲା, ଇନୁ ସେନ୍କେ ସେନୁ ଏନ୍କେ ହେଇ ହେଇ, ତ କପଡ଼ା ଲତା ଏଇଟା ଚଉତିବାଟା ବି ମୁଇଁ ନାଇଁ ଚଉତିନ, ଏଇଟା ଆଗର୍ ଦିନଟା। ଆଉ ଏଇଟା ଶ୍ରେୟାର ସବୁ ସାର୍ଟ ପ୍ୟାଣ୍ଟ ମାନେ ହଷ୍ଟେଲ୍କେ ଯେନ୍ ତାର୍ ଏଥର ଖୁଲବା ସ୍କୁଲ୍, ତ ଯିବା ବେଲେ ତାର୍ ସାମାନ ପତ୍ର ମାନେ ସବୁ ସଫା ସୁତରା କରିକିରି ଖାଲି ରଖିଦେଇଥିଲି। ଏଇଟା ପ୍ୟାକିଂ ଫ୍ୟାକିଂ କରିଦଉଛେଁ। ଆଉ ଖଟ ଏଇଟା ସବୁ ପକେଇ ଦେଇଥିଲି, ହେନୁ ଆସ୍ଲି। ଆଉ ରହିଯିବା ବେଲେ ଫେର୍ ଆର ଦିନ ଫେର୍ ଆର୍ ଗୁଟେ କାମ୍ କେତେ ବାହାରି ଯାଇସି କିନି, ବେଲେ ଏଇଟା ରଖିଦେସି ବଇଲି, ତାର୍ ଲଗେଜ୍ଟା ଭରି ଭୁରାକି ରଖିଦେମି। ଆର୍ 2-4 ଦିନ ପରେ ସେ ଯିବା ତାର୍ ପାଠ୍ ପଢ଼ା ଜାଗାକେ, ନାଇଁ ଗଲେ ତ ନାଇଁ ହୁଏ। ଆଉ ଛୁଟି ସରଲେ ତ ଯିବାର୍କେ ହିଁ ପଡ଼ବା। ତ ସେ ଯିବା ହେଟା ହଷ୍ଟେଲ୍କେ, ତାର୍ ଲାଗି ସବୁ କପଡ଼ା ଲତା, ତାର୍ ଆହୁରି କେତେ କପଡ଼ା ଅଛି କାଞ୍ଚବାର୍ ଅଛି ତାର୍, ବାକି ମୁଇଁ ସବୁ ନାଇଁ କାଞ୍ଚବାର୍ ତାର୍। ଏଟା ଖାଲି ଅଧା ତାର୍ ୟୁନିଫର୍ମ ଆଉ ତାର୍ ସାର୍ଟ ପ୍ୟାଣ୍ଟ ମାନେ କେତେଟା କରିଦେଇଛେଁ। ବେଲେ ଆଜି ଏଟା ଏନ୍ତି ହିଁ ଦିନ ପଲେଇ ଗଲା। ଆଉ ବାହାରର୍ କାମରେ, ଘରର୍ କାମ ତ କିଛି ନାଇଁ ଥାଇ। ତ ଭିଡ଼ିଓଟା, ଆଜିର ବ୍ଲଗ୍ଟା କେନ୍ତା ଲାଗଲା ଆଜି, ମାନେ କମେଣ୍ଟରେ କହେବେ ଯଦି ଭଲ୍ ଲାଗଲା ବେଲେ। ଆଉ ଲାଇକ୍ ଟେ କରବେ ଆଉ କମେଣ୍ଟ, ସରି, ଆଉ ସବସ୍କ୍ରାଇବ୍ ଟେ କରବାର୍ ଲାଗି ନାଇଁ ଭୁଲବେ। ତ ଆଉ କାଣା କାଣା ଆନଲି ଯେ ଟିକେ ଦେଖେଇ ଦଉଛେଁ। ତ ଆଜି ବାଟେ କିନି ଗୁଟେ ବଢ଼ିଆ କଲସ୍ ଦିଶଥିଲା ଦେଖ, ମାଟିର। ଆଉ ମାଟିର ଜିନିଷ୍ ମାନେ ଭଲ୍, ପୂଜା ଧଜାରେ ତାମାନେ ଲଗାଲେ। ଦେଖ କେତେ ସୁନ୍ଦର ହେଇଛେ। ଏଇଟା ବେଶୀ ଟଙ୍କା ନାଇଁ ସେ, 50 ଟଙ୍କା। କେତେ ସୁନ୍ଦର, 50 ଟଙ୍କାରେ ବଢ଼ିଆ ହେଇଛେ। ଆଗରୁ ବି ଆର୍ ଗୁଟେ ଆନିଥିଲି ଯେ କିନି ସେଟା ଭାଙ୍ଗିଗଲା ପୋଡ଼ିକିରି, ବେଲେ ଏଇଟା ଫେର୍ ଗୁଟେ ଦେଖଲି ତ ଆନଲି, ବଢ଼ିଆ ଲାଗଲା। ଆଉ ଦେଖ, ମୁଇଁ କାନଟା ଶାଢ଼ୀଟା ଆନିଥିଲି, ମାନେ ଏଇଟା ସୁନାଟା ନାଇଁ ସେ, ତେନେ 30 ଟଙ୍କା ଦେଇଛେଁ ରେଡ଼ିମେଡ଼ର। ତ 30 ଟଙ୍କା, 30 ଟଙ୍କା କାନର ଫୁଲ୍କେ ତ ବେଲେ ଏଇଟା ଆନଲି। ଆଉ ସୁନା ବେଲେ ନାଇଁ କେଁ ସିଦ୍ଧି ଲାଗି ଆନିଛେ ଗୁଟେ ପୁରା ଛୁଟିଆ ଛୁଟିଆ ଟପ୍, ସେଟା ବି ମୁଇଁ ଭିଡ଼ିଓରେ ନାଇଁ ଦେଖେଇନ। ଆଉ ସିଦ୍ଧି ଶ୍ରୀୟା ଆନଲା ତାର୍ ଲାଗି ରୂପାର୍ ଚେନ୍ ଗୁଟେ। ତ ଦୁଇ ବହନୀ ଆନଲି। ଆମର୍ ଶ୍ରୀୟା, ସିଦ୍ଧି ଯେନ୍ କୁପିର ପଇସା ଗଲେଇଥିଲା ସେଟା ଫଟାଲା, ତ ସେଥିରୁ ବାହାରଲା, ଯେତେ ପଇସା ବି ବାହାରଲା ସେତ୍କି ଭିତରେ ଆନଲୁ। ଏଟା ଦେଖ, ଶ୍ରୀୟା ତାର୍ ଚେନ୍ ଦେଖଉଛେ, ଏଟା ବଢ଼ିଆ ହେଇଛେ, ସୁନ୍ଦର ବି ହେଇଛେ ପୁରା। ଆଉ ଇହାଚିନି ବେଶୀ ମାନେ ସୁନା ଇହାଚିନି ବେଶୀ ଘିନଲ, ମାନେ ଯେ ତାମାନେ ବଡ଼୍ ଜିନିଷ୍ ଘିନବାର୍ ଲାଗି ଚାହୁଁଛେ କିନି, ଏନ୍ତା ଦିନ୍କେ ଗଲେ କାଣା କି ଭିଡ଼ର୍ ଲାଗି ମାନେ ଭଲସେ ବାଛି ନାଇଁ ପାର, କିଛି କରି ନାଇଁ ପାର। ସେଥିର୍ଲାଗି ଏନ୍ତା ଦିନ୍ ମାନଙ୍କୁ ଛୋଟ୍ ଛୋଟ୍ ଆନିକିରି ବାକି ଦିନ୍ ମାନଙ୍କୁ ଗୁଟେ ଫ୍ରି ଟାଇମ୍ରେ ଗଲ, ଆଉ ମୋର୍ ହିସାବେ ତାମାନେ ଫ୍ରି ଟାଇମ୍ରେ ଗଲ ଆଉ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବାଛିକିରି ଆନି ପାରବ। ଏନ୍ତା ଦିନ୍ ମାନଙ୍କୁ ନି ବାଛିକିରି ଆନି ନାଇଁ ହୁଏ, ହେଟା ଗୁଟେ କଥା। ତ ଇଟା ତ ହେଇଗଲାନ, ଇଟା ରାତି ପୁରା ହେଇଗଲାନ। ଆଉ ଆଜ୍ଞା ଆଜି ଲେଟ୍ରେ ଆସ୍ଲେ ପୁରା ବାହାରୁ, ତ ସେଥିର୍ଲାଗି ଆମେ ତିନି ମା ଝିଅ ଇଟା ଚାଲିଛେ, ଦେଖା ଦୁଖି ଚାଲିଛେ କାଣା ଆନ୍ଲୁ କାଣା ନାଇଁ ବୋଲି। ତ ଆପଣମାନଙ୍କରନୁ ବି ଟିକେ ଇଟା ଭାବିଦେଲି ସେୟାର କରିଦେସି। ଆଉ ଦେଖ, ଦୁହି କାନେ ଇଟା ମୁଇଁ ଲଗଉଛେଁ। ଆଉ ସେ ସୁନାଟା ପଛେ ମୁଇଁ ନାଇଁ ଦେଖବାର୍, ରେଡ଼ିମେଡ଼ଟା ଲଗାସି ବୋଲଛେଁ, ଆଉ ସୁନ୍ଦର ଲାଗୁଛେ। ତ ଆମର୍ ଶ୍ରେୟା ସିଦ୍ଧି ବି ଆଜି ଦୁଇ ଜଣଙ୍କର ଲାଗି ଗୁଟେ ଜିନିଷ୍ ଆସିଗଲା, ତ ସେମାନେ ବି ବହୁତ ଖୁସ୍ ଦୁଇ ବହନୀ। ଆଉ କାଣା କହେମି, ଆଉ ଆଜିର ସମସ୍ତଙ୍କୁ ମୁଇଁ ତ, ସରି, ମାନେ ସୁଟ୍ ନାଇଁ ହେଲା। ତ କହବାର୍ ଲାଗି ଚାହୁଁଛେଁ, କାଲ୍କି ହେଲାନ ଦୀପାବଲି, ତ ମୁଇଁ ଦୀପାବଲି ନେକେ ଆଡ଼ଭାନ୍ସ ସମସ୍ତଙ୍କୁ ହାପି ଦିୱାଲୀ, ହାପି ଦିୱାଲୀ, ମାନେ ଦିୱାଲୀର ଆଡ଼ଭାନ୍ସ ୱିଶେସ୍ ମୁଇଁ କରୁଛେଁ। ଆଉ ଦେଖ, ଏଇଠି ଦେଖେଇଛେଁ, ସରି, ନାଇଁ ଦେଖି ବୋଲିଥିଲି। ପୁରା ଏତେ ଛୋଟ୍ ଛୋଟ୍ କ୍ୟାମେରାରେ ବି ଟିକେ ଭଲସେ ଜଣା ନାଇଁ ପଡ଼ବାର୍, ପୁରା ଛୋଟ୍ଟା ଆନିଛେଁ, ବେଶୀ ବଡ଼ ସାଇଜ୍ ନାଇଁ ଆନି। ତ ଏଇଟା ଆକ୍ଚୁଆଲି ନାକରଟା, ଆଉ ମୁଇଁ ନାକରଟା କାଁ କରିଛେଁ କି ମୋର୍ ବଜେଟ୍ ହିସାବେ, ମାନେ ଦୁଇଟା ନେଲେ କାନେ ବି ପିନ୍ଧିବା ବୋଲଛେଁ ଛୋଟ୍ ଛୁଆନକୁ। ଆମର୍ ମାନକର୍ ମୁହଁକେ ତ ନାଇଁ ଦିଶେ, ତାମାନେ ଆମର୍ ମାନକର୍ କାନ୍କେ ଟିକେ ନାଇଁ ଦିଶେ, ପୁରା ଛୋଟ୍ ଛୋଟ୍ଟା ଆନିଛେଁ। ନାକେ ପିନ୍ଧିଲେ ଚଲବା, ବାକି ନାକେ ମୁଇଁ ଏତ୍କି ବଡ଼ଟା ମୁଇଁ ନାଇଁ ପିନ୍ଧେ, ନାକେ ଛୋଟ୍ଟା ପିନ୍ଧସି। ତା ବାକି ସିଧିକେ ବଢ଼ିଆ ଦିଶବା, ତାର୍ ମୁହଁ ଛୋଟ୍ ମୁହଁ କିନି, ଛୋଟ୍ ଛୁଆ ବୋଇଲେ ଇଟା ତାର୍ ଲାଗି ଆନିଛେଁ। ଆଉ ଗୋଟେ ଆମର୍ ଶ୍ରେୟା ବି ଟିକେ। ତ ଏତ୍କିଟା ଭିଡ଼ିଓକେ ରଖମା, ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍।